ହାଇ ଗାଇସ୍, ଆଉ ଇଟା ଆମେ ଇଟା ନୂଆ ବର୍ଷର ଚତୁର୍ଥ ଦିନ ଅଛେ, ଆହାଟାକେ ଆମେ ମାନୁଛୁଁ। ଫେର୍ ବି ଆମେ ଯେନ୍ ମାନେ ହ୍ୟାପି ନ୍ୟୁ ଇୟର୍ କେ ବୁଝି ନାଇଁ ପାରି, ଜାନି ନାଇଁ ପାରି, ତାହାକୁ ଆମେ ହ୍ୟାପି ନ୍ୟୁ ଇୟର୍ କରିଦେଉଛୁ ନା, କାଁ ବୋଲୁଛ? ହଁ, ହ୍ୟାପି ନ୍ୟୁ ଇୟର୍ କହିଦିଅ। Happy New Year, Happy New Year. Happy New Year ବୋଲିକିରି ମୋର୍ ଭଞ୍ଜା ଦେଖୁଛ, ମାନେ ପୁରା ଆମର୍ ରୋଷେଇରେ ପୁରା ଫେମସ୍, ପୁରା ଫେମସ୍। ପୁରା ରେଷ୍ଟୁରାଣ୍ଟରେ ରାନ୍ଧସନ୍। ପୁରା, ହଁ। ବାକି ଆମର୍ କମ୍ପାନୀରେ ଆସିକିରି ଜଏନିଂ କରିଦେଲେ ନା, ଏଛେନି 17,000ରେ ତାମାନେ ଜଏନିଂ କରି ଯାଇଛ। ହଁ। ହେଥିଲାଗି ବୋଲିକିରି ଏଛେନି ବଢ଼ିଆ ରାନ୍ଧୁଛନ୍ ପୁରା। ଆଉ ତାକର୍ ଖାନା ଆମେ ଖାଇକିରି ଏଛେନି ପୁରା ବଢ଼ିଆ। ଏଇଟା ତେଲ୍ ଦେଲେ, ଫେର୍ ଜିରା ଦେଇଛନ୍, ଗୋଟା ଜିରା। ଦେଖ, ଦେଖ କେନ୍ତା କରୁଛନ୍। ତେହେରୁ କଞ୍ଚା ମିର୍ଚା ଚୁନ୍ ଚୁନ୍ କାଟିଦେଲେ, ଆଉ ଏଇଟା ପକେଇଛନ୍, ହେଲା। ଦେଖ, ଏଇଟା ଦେଖେଇ ଦଉଛେ ମୁଇଁ ତମକୁ ପୁରା ବଢ଼ିଆ କରି। ଆଉ ଏଇଟା ଦେଖ, କେନ୍ତା କରୁଛନ୍ ଯେ ଦେଖ। ଏଇଟା ଯେତେବେଲେ ପିଆଜ ଟିକେ ଟିକେ ଧୁପ୍ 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 ହେଇଗଲା, ଆଉ ଟିକେ ଟିକେ କଲର୍ ଚେଞ୍ଜ ହେଇଗଲା, ଯେନ୍ଟା ଗ୍ରୀନ୍ କଲର୍ ଥିଲା ସେଟା ଚେଞ୍ଜ ହେଇଗଲା, ତେହେରୁ ଏଇଟା ପିଆଜ ଦେଇଛନ୍। ଦେଖ, କେତେ ବଢ଼ିଆ କରୁଛନ୍ ଦେଖ, ଏତେ ବଢ଼ିଆ ଟେଷ୍ଟ ଲାଗ୍ସି। ଆଉ ଲାଇଫ୍ରେ ବନେଇକିରି ଆପଣ ବି ଖାଉନ୍, ଆଉ ଆମେ ବି ଖାଇ ସାରିଛୁନ, ଆମେ ଖାଇକିରି ପସ୍ତଉଛୁ, ଆପଣ ବି ଖାଇକିରି ପସ୍ତେଇ ପକାବେ। ଆଉ ଜୀବନରେ ଯେନ୍ଟା କି ଦରକାର ପଡ଼ଲେ ଆମେ ଭୁଜି ଭାତି ଥି ବି ରୋଷେଇ କରିକି ଆମେ ସାଙ୍ଗସାଥି ମାନଙ୍କୁ ପୁରା ଦୁନିଆ ଆମର ଚେଞ୍ଜ କରିଦେମା। ଆମର ସାଙ୍ଗସାଥି ବି ଜାନି ପକାବେ ଯେ ଇଏ ବି ଏନ୍ତା ଗୁଟେ ରୋଷେଇ କରସି। ଦେଖ, ଏଇଟା ମୁଁ କଢ଼େଇ ବି ଦେଖେଇ ଦଉଛେ ଆଦେ, ହେଲା। ଦେଖ, କେନ୍ତା ମସ୍ତ ଗୁଟେ କାଣା ଫ୍ରାଏ ହଉଛେ, ହେଲା। ଆଉ ଏଇଟା ଆମେ କିଛି ନାଇଁ ରାନ୍ଧବାର୍, ଆମେ ମଛଲି ରାନ୍ଧୁଛୁଁ। ମଛଲିକେ ଛାନି ଦେଇଥିଲୁ ଆଗରୁ, ଆଉ ଏଇଟା ରଖି ଦେଇଥିଲୁ। ତାପରୁ ତେହେରୁ ଏଛିନି ଟମାଟର ଦେମୁ ବଏଲେ। କାଣା ଦେବେ କି ଆଜ୍ଞା? ହଁ, ଟମାଟର ଦେବେ। ଦେଖୁଛ? ହଁ। ଆଉ ଆମର୍ ଚ୍ୟାନେଲ୍କେ ବି ଟିକେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ଘଣ୍ଟି ବଟନ୍କେ ବି ଟିକେ ଦବେଇ ଦେବେ। ଆଉ ସବୁ ଠିକ୍, ଆପଣଙ୍କୁ ବି ଭଲ୍, ୱେଲକମ୍। ଟମାଟର ଟିକେ ଦେଇଦେଲେ ଏଇଟା ଆଜ୍ଞା। ଦେଖେଇ ଦଉଛେଁ ଏଇଟା ପାଖୁ, ପୁରା ପାଖୁ ଦେଖେଇ ଦଉଛେଁ। ଆଗେ, ହଁ, ଏଇଟା ଟମାଟର ଦେଇଦେଲେ ଆଗେ ଦେଖ। ତାପରେ ଦିଆଯିବା। ହଁ, ଟମାଟର ଦେଇଦେଲେ। ମାଂସ ଦେଇଦେଲା ତାପରେ ଧନିଆ ପତ୍ର ସବୁ। ଏଇଟା ଯେନ୍ଟା ହଉଛେ ଆମର୍, ଏଇଟା କମ୍ପାନୀ ତରିକା। ଇଥି କାଏଁ ଯେ ଆମର୍ ପାଖେ ଗ୍ରାଇଣ୍ଡର ନାଇଁନ, କି ଆମର୍ ପାଖେ ଅଦା ପେଷ୍ଟ ନାଇଁନ, କି ଆମର୍ ପାଖେ କିଛି ବି ନାଇଁ। ଯେନ୍ଟା ଅଛେ, ପାକେଟ୍ ଜିନିଷ୍ ଅଛେ। ଅଦା ପେଷ୍ଟ ଯେନ୍ଟା ଗ୍ରାଇଣ୍ଡିଙ୍ଗ କରସୁଁ ଆମେ, ସେ ଗ୍ରାଇଣ୍ଡିଙ୍ଗ ଜିନିଷ୍ ହିଁ ନାଇଁନ, ଯେ ବଟା ମସଲା, ଚୁଲି, ଏଟା ସିଲ୍ ମସଲା ନାଇଁନ। ଏଇଟା ହିଁ ଆମର୍ ପାଖେ ଅଛେ ଯେନ୍ଟା ପୁରା ଡାଇରେକ୍ଟ ପାକେଟ୍ ମସଲା, ପାକେଟ୍ ମସଲା ଯେନ୍ଟା ଘିନିକିରି ଆମେ ଖାଉଛୁ, ସେଇ ତରିକା। ଏଥି ପୁରା ପେଚପେଚା ଝୁରି ବି ଆନିକିରି ରାନ୍ଧବେ, ପୁରା ପେଚପେଚେଇ ଯାଇଥିବା, କୁହି ଯାଇଥିଲା ବାଗିରଟା। ଫେର୍ ବି ସେଟାକେ ଏନ୍ତା ପ୍ରୋସିଜରରେ ରାନ୍ଧବେ, ପୁରା ଏତେ ବଢ଼ିଆ ଲାଗ୍ବା କିନି, ଆଉ ହେଟା ଖାଇଲେ ଆଉ ମଟନ୍ ଛାଡ଼ିଦେବେ, ମୁଇଁ ଜାନି ପକାଲିନ। ଆଉ ଇ ଆଜ୍ଞା ଆମର୍ ବଢ଼ିଆ ତରିକା ଥି ରାନ୍ଧସନ୍, ଆଉ ତାକର୍ ଘାଣ୍ଟବାରଟା ବି ବଢ଼ିଆ ଏକ ନମ୍ବର ଆଏ। ମାନବାର୍ ପଡ଼। ହଁ, ମିଶବା ବୋଲଛନ୍ ପୁରା, ହେଥିର୍ ଲାଗି ଘାଟୁଛନ୍ ବାଗିର୍ ଲାଗୁଛେ। ମିଶିଯିବା ବାଗିର୍ ଲାଗୁଛେ। ହଁ, ହଁ, ହଁ। ହଉ, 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 ଠିକ୍, ଠିକ୍, ଠିକ୍। ଇ ବୋଲେ ଟମାଟର ଉପରେ କାଣା ଦେମା ଆଜ୍ଞା? ଇତାର ଉପରେ ମସଲା ଦେମା ବୋଲଛନ୍, ଟମାଟର ଉପରେ। ମୁଇଁ ଭାବୁଥିଲି ପୁଡ଼ି ଯିବା, ଲେକିନ୍ ଇମାନେ ଟମାଟର ଉପରେ ମସଲା ଦେବେ। ବାକି ମୁଇଁ ଝୁରି ଦେଇ ସାରିଲା ପରେ ମସଲା ଦେମା ବୋଲୁଥିଲି, ବାକି ଇମାନେ ଟମାଟର ଉପରେ ମସଲା ଦେବେ। ନାଇଁ? ହଉ, ଠିକ୍। ମସଲା ଦଉନ୍ ଆଜ୍ଞା। ଦେଖମା। ଏଟା ହଲ୍ଦି ଦେଇଦେଲେ, ହେଲା? ଆଉ ଜିରା ପାଉଡର ଦେଇଦେଲେ। ଆଉ କାଣା ଦେଲେ ଆଜ୍ଞା? ଆଉ ଆମର ସୁର୍ଷୋ ପାଉଡର ଦେଇଦେଲେ। ସୁର୍ଷୋର ଗୁଟେ ପାଉଡର ମିଲସି, ହେଲା? ଆମେ ରିଫାଇନ୍ ତେଲ୍ ଥି ରାନ୍ଧୁଛନ୍ ଆଜ୍ଞା, ବାକି ସୁର୍ଷୋର ଆମର ଗୁଟେ କ୍ରିମ୍ ମିଲସି, ହେଲା? କ୍ରିମ୍ ପାଉଡର ଗୁଟେ ମିଲସି ସୁର୍ଷୋ ତେଲ୍ର। ସୁର୍ଷୋର ସେଣ୍ଟ ଆସ୍ବା, ବାକି ଆମେ ରିଫାଇନ୍ ତେଲ୍ ଥି ରାନ୍ଧୁଛନ୍। ଦେଖୁନ୍ ନା, କେନ୍ତା ଗୁଟେ ମିସ୍ତ୍ରୀ ଅଛନ୍। ସେଟା ସୁର୍ଷୋ ତେଲ୍ର ଗୁଟେ କ୍ରିମ୍ ପାଉଡର ମିଲସି, ଯେନ୍ଟା କି ଆମେ ସୁର୍ଷୋ ତେଲ୍ର ରନ୍ଧା ହେଇଛେ ବୋଲି ଭାବମା, ବାକି ରିଫାଇନ୍ ତେଲ୍ରେ ରାନ୍ଧୁଛୁ। ରିଫାଇନ୍ ତେଲ୍ କାହିଁ ଗଲା? ରିଫାଇନ୍ ତେଲ୍ରେ ରାନ୍ଧିଛୁ, ହେଲା। ଆଉ ଇଟା ଚିଲି ପାଉଡର ଦଉଛନ୍, ହେଲା। ଚିଲି ପାଉଡର ଟିକେ ଝୋଲ୍ ଝାଲ୍ ଲାଗ୍ବା ବୋଲିକିରି, ଟିକେ ଜଲବା ବୋଲିକିରି, ଆଉ ହେନ୍ତା କିଛି ନୁହେଁ ସେ। ତାପରେ ଦିଆଯିବା, ଏଟା ହଉଛେ ଧନିଆ ଟିକେ ଦିଆଯିବା। ଧନିଆ ବି ଦଉଛନ୍, ଦେଖୁଛ? ଆମର୍ ମଛଲି ଥି ଧନିଆ ବି ଦଉଛନ୍ ଆଜ୍ଞା। ଗୁଟେ ମଜା ଲାଗ୍ବା ଆଉ ଟେଷ୍ଟ ଲାଗ୍ବା ବୋଲୁଛନ୍ ତାକର୍ ହିସାବେ। ଏଟା ଗୁଟେ, ଏଟା ମିଟ୍ ମସଲା ଟିକେ ମାରି ଦଉଛନ୍ ବୋଲୁଛନ୍। Chicken powder. ଚିକେନ ପାଉଡର ଦେଇଦେଲେ ବି ଚଲବା ବୋଇଲେ ତାକର ହିସାବେ। ହେଲା। ତାପରେ ଦିଆଯିବା, ତାପରେ ଦିଆଯିବା। ଏଇଟା ବଜାରୁ ଆନିଥିଲେ ମସଲା, ହଁ। ଯେନ୍ଟା କି ବାରମିଶା ମସଲା ବୋଲସନ୍, ହେଥୁ ବି ଟିକେ ଦେଇ ଦଉଛନ୍, ଦେଖୁଛ? ମସଲା ଦିଆଯିବା। କେତେ ବଢ଼ିଆ ଜିନିଷ୍ କରୁଛନ୍। ତାପରେ ମିଟ୍ ମସଲା। ବାପରେ ଭଗବାନ, ଏନ୍ତା ଜିନିଷ୍ ଭାଗେ ଥିଲେ ମିଲସି। ଆଉ ଆଜ୍ଞାକୁ ବି ଦେଖ, ତାକର ଚେହେରା ବି ଦେଖ। ଆଜ୍ଞା। ବୁଢ଼ା ବୟସ ଆଉ। ବୁଢ଼ା ବୟସ ହେଇଗଲେନ ଇମାନେ। ବୁଢ଼ା ବୟସ। ଏଛିନି ବି 55, 55 ବରଷର ହେବେ। ବାକି ଢାବା ଖୋଲିଥିଲି ଆଗରୁ। ଢାବା ତାକର ଥିଲା। ଆଉ ଇମାନେ ଛାଡ଼ି ଦେଲେନ। ଏ ତାକର ବରଗଡ଼େ ଢାବା ଥିଲା। ହେଲା, ବରଗଡ଼ ଜଙ୍ଗଲ ରୋଡରେ ଥିଲା ଏଇଟା। ମାଓବାଦୀ କାଣା ଆସିକିରି ଗୁଣ୍ଡାଗର୍ଦି ହେଲା, ମାଓବାଦୀ ଟାଇପର ଗୁଣ୍ଡାଗର୍ଦି କଲେ ବୋଲିକିରି ମାନେ ନାଇଁ ସମ୍ଭାଲି ପାରଲେ, ଛାଡ଼ିଦେଲେ। ଲେକିନ୍ ଟେଷ୍ଟି, ମା କସମ ୟାର, ତମେ ବି ଖାଇବ କେବେ, ଜୀବନ ଥି ଭୁଲି ନାଇଁ ପାର। କରି ଦେଖ, ଦେଖ, କରି ଦେଖ। ଦେଖୁଛ? ବଢ଼ିଆ ବନେଇଛନ୍ ଆଜ୍ଞା। ଆଉ ଇତାର ପରେ କାଁ କର୍ମା କି? ଇତାର ପରେ ମଛଲି ଦେବା। ମଛଲି ଦେମା ବୋଲଛନ୍, ଦେଖୁଛ? ତାପରେ ମଛଲି, ତାପରେ ବଢ଼ିଆ, ବଢ଼ିଆ, ବଢ଼ିଆ। କରି ସାରିଲେ ତାପରେ ଠିକ୍, ଠିକ୍, ଠିକ୍। ଧନିଆ ପତ୍ର ପକାଯିବା। ଇତାର ପରେ ମଛଲି ଦେମା ବୋଲଛନ୍। ଆଉ ମଛଲି ଯେନ୍ଟା ଛାନିକି ରଖା ହେଇଛେ, ଚୁନା ମାଛ ଆମର ଯେନ୍ଟା କହୁଛନ୍ ସମ୍ବଲପୁରୀ ଭାଷା ଥି। ମଛଲି, ମଛଲି। ଇଟା ଚୁନା ମାଛ, ଦେଖୁଛ? ଚୁନା ମାଛ। ହଁ, ଏଇଟାକେ ଛାନିକି ରଖିଛନ୍ ଆଜ୍ଞା, ଆଉ ସେଟାକେ ଦେବେ। ଦେଇ ଦଉନ୍ ଆଜ୍ଞା, ଦେଇ ଦଉନ୍। ଦେଖୁଛ? ଏଇଟା ଚୁନା ମାଛକେ ଛାଡ଼ିଦେଲେ। ତାପରେ ଉଲ୍ଟା ପୁଲ୍ଟା କର୍ମା, ତାପରେ ଢାପି ମାରିକିରି। ଉଲ୍ଟା ପୁଲ୍ଟା କର୍ମା ବୋଲଛନ୍। ଉଲ୍ଟା ପୁଲ୍ଟା ବୋଲେ କାଣା ଯେ ମୁଇଁ ତ ବୁଝି ନାଇଁ ପାରବାର୍। ଫେର୍ ବି ତାକର ହିସାବେ ସେଟା ମିସ୍ତ୍ରୀ ହିସାବେ ସେଟା ତାକର ଗୁଟେ ଭାଷା ଥିବା। ମିଶା ଯିବା। ଓ, ମିଶେଇ ଦେବେ। ମିକ୍ସ, ମିକ୍ସ। ଉଲ୍ଟେଇ ଦେମା ବୋଲଛନ୍ ସେଟା। ଆମର ହିସାବେ ଉଲ୍ଟା ପୁଲ୍ଟା ବୋଲେ ସେଟା ତାକର ମିସ୍ତ୍ରୀ ଭାଷା ଆଏ। ହଁ। ବାକି ଆମର ହିସାବେ ସେଟା ଉଲ୍ଟେଇ ଦେମା। ହଁ, ଉଲ୍ଟେଇ ଦେମା। ହେଲା, ଉଲ୍ଟେଇ ଦେମା, ମସଲା ସାଙ୍ଗେ ମିଲେଇ ଦେମା ତାର ଅର୍ଥ। ନୁନ୍ ଟିକେ। ହେଲା। ନୁନ୍ ପରେ ନମକ, ନମକ। ହଁ, ଆର୍ ତାର ପରେ ନୁନ୍ ଟିକେ ଦେମା। ନମକ। ଆମର ସମ୍ବଲପୁରୀ ଭାଷାରେ ଅଛି, ନୁନ୍ ଟିକେ ଦେମା, ତାର ସ୍ୱାଦ, ଟେଷ୍ଟ ଆସବା ଲାଗି। ହେଲା। ଆର୍ ଦେଖୁନ୍ ଟିକେ ଆଜ୍ଞା। ବୁଝିଲେ ଆଜ୍ଞା? କେନ୍ତା କଲର୍ ଆଜ୍ଞା ଦେଖୁନ୍, କଲର୍। କଲର୍ ଫେର୍ ଦେଖୁନ୍, କଲର୍। କଲର୍। ଗୋଟେ ବଢ଼ିଆ ଟେଷ୍ଟ ଦେଖୁନ୍। କଲର୍ ଦେଖୁନ୍, କଲର୍। ଏତେ ବଢ଼ିଆ ରାନ୍ଧୁଛନ୍। କଲର୍, କଲର୍ ଆଜ୍ଞା ଦେଖ। ବାପରେ। କେନ୍ତା କଲର୍ ଦେଖ। ଏକ ନମ୍ବର, ଏକ ନମ୍ବର, ଏକ ନମ୍ବର। ନୁନ୍ ଦଉନ୍ ଆଜ୍ଞା, ନୁନ୍ ଦଉନ୍। ହଁ। ତାପରେ କଲର୍ କରାଗଲା। ତାପରେ ନମକ ଟିକେ, ନୁନ୍ ଟିକେ ପକେଇଦେଲେ। ହଁ, ହଁ। ତାରପରେ ଲାଷ୍ଟରେ ଧନିଆ ପତ୍ର ପକାଯିବା। ଉଢ଼େଇ ଦେବୁ କି କାଁ? ହଁ। ହଁ ଆଜ୍ଞା, ଦେଖ, ନମକ ଦିଆଗଲା। ଏଇଟା ନୁନ୍ ଦେଲେ, ଦେଖୁଛ? ନୁନ୍ ଦିଆଗଲା। ନୁନ୍ ଟିକେ କେତେ ଲାସେ ଦେଲେ, କିନ୍ତୁ ଲୋକ୍ ମସଲା ଥି ଦେସନ୍। ହଁ। ଆମେ ମାନେ ରାନ୍ଧସୁଁ ବୋଲେ ମସଲା ଥି ଦେସୁଁ। ବାକି ମିସ୍ତ୍ରୀ ଲୋକ୍ ମାନେ ଆଉ ଆମେ ପୁରାନା ମିସ୍ତ୍ରୀ, ଯେହେତୁ 55-60 ବରଷ ହେଇଗଲାନ ଏମାନକୁ। ତାକର ଢାବା ଥିଲା, ଆଉ ତାକର ପିଲା ଟାଇମରେ ଢାବା ତ ବଢ଼ିଆ ଚଲଉଥିଲେ। ବାକି ଯେତେବେଲେ ବୁଢ଼ା ହେଇଗଲେ, ଲୋକ୍ ଧମକା ଚମକା ଡରେଇଲେ, ହେଥିଲାଗି ବୋଲିକି ସେମାନେ ବୁଢ଼ା ଲୋକ୍ ବୋଲିକି ଛାଡ଼ିଦେଲେ। ଆଉ ହେନ୍ତା କିଛି ନାଇଁ। ବାକି ଦେଖ, ଏଇଟା ରୋଷେଇ ପୁରା ଚଟ୍ କରୁଛେ ପୁରା ଜୀବନ କେ। ଏଛିନି ବି ଖାଇ ପକାତି ପୁରା ଥାଲେ ଭାତ ବାଗି, ଗରମ ଗରମ ଥାଲେ ଭାତ ବାଗି ଲାଗୁଛେ। ସେଣ୍ଟ ମାରିଦେବା। ସେଣ୍ଟ ଟିକେ କହୁଛନ୍ ଏଇଟା ଆଜ୍ଞା। ସେଣ୍ଟ ଟିକେ ଶୁଙ୍ଘି ଦେଖୁନ୍ ତ। ଇସ୍, ମତେ ବି ଶୁଙ୍ଘେଇ ଦଉଛନ୍, ଦେଖୁଛ? ପୁରା ବଢ଼ିଆ ଲାଗୁଛେ। ତାପରେ ଶୁଣ ଆଜ୍ଞା, ଆଉ ଗୋଟେ ଅଛି, ହଁ। ଆଉ ଗୋଟେ ଆଇଟମ୍। ଆହୁରି ଅଛେ ବୋଲଛନ୍। ଆଜ୍ଞା, ଧନିଆ ପତ୍ର ଟିକେ ମସା ଯିବା। ଧନିଆ ପତର ଦମା, କଞ୍ଚାଟା ଚୁନ ଚୁନ କାଟିକିରି ବୋଲଛନ୍। ହଁ, ଆଉ ଧନିଆ ଟିକେ ପଡ଼ିଗଲେ ହେଇଗଲା ଆଜ୍ଞା, ଆଇଟମ୍ ବନିଗଲା। ଧନିଆ ପତର ପୁରା ଚୁନ ଚୁନ କାଟିକି ଦମା। ମଛଲି ତିଆର ହେଇଗଲା। ହେଇଗଲା? ଧନିଆ ପତର ପୁରା ମସ୍ତ ପୁରା ଦେଲେ। ଆଉ ଏଥି ତରି ବନାବା ଲାଗି ଆମେ ପାଏନ୍ ପୁନା ଦେମା କି ସୋଝ ହେଇଯିବା ଆଜ୍ଞା? ହେଇଯିବା ଆଜ୍ଞା। ଆଉ ତରି କାମ ଦେମା, ଠିକ୍ ହେଇଯିବା କାମ। ନାଇଁ, ପାଏନ୍ ପୁନା ନାଇଁ ଦଉଁ? ଟିକେ, ଟିକେ, ଥୋଡ଼ା, ଥୋଡ଼ା। ଜଷ୍ଟ ଟିକେ ମାଛ୍ କେ ସିଝବା, ହଁ, ଟିକେ। ମଛଲି ସିଝବା। ହଁ, ଟିକେ ହେଇଯିବା। ଓହୋ, ହେଟା ଆପଣଙ୍କର ତରିକାରେ ପଛେ ଦେଇଥାଏ। ତେବେ କି ମୁଇଁ ଆଡଭାନ୍ସ କହିଦେଲି, ଠିକ୍ ଅଛେ। ବାକି ସେମାନେ କହୁଛନ୍ ଯେ ଆମେ ଟିକେ ତମର ପରିବାର ଅନୁସାରେ ଯେନ୍ତା ତମେ ତରି କରବ, ବୋଇଲେ ସେ ହିସାବେ ଟିକେ ପାଏନ୍ ନାଇଁ ଦେଲେ ନାଇଁ ସିଝେ ବୋଲଛନ୍। ମାଛର ମହତ୍ୱ କାଣା ଆମେ ପାଇ ନାଇଁ ପାରୁ। ଆଉ ଯଦି ମାଂସକେ ଭାଜମା, ବିନା ତେଲ୍ ଥି ଭାଜି ଦେମା ବୋଇଲେ ବି ମାଛ୍ ମାଂସର ଟେଷ୍ଟ ନାଇଁ ପାଇ ପାରୁ। ଆଉ ବିନା ତେଲ୍, ଖାଲି ତେଲ୍ ଥି ବିନା ପାଏନ୍ ଥି ଯଦି ଆମେ କଷିଦେମା ବୋଇଲେ ମାଛରେ ବି ଟେଷ୍ଟ ନାଇଁ ପାଉ। ଯଦି ମଟନ୍ ଟିକେ କରୁଥିମା ବୋଇଲେ ବି ଆମେ ଯଦି ପାଏନ୍ ଟିକେ ଦେଇକି ନାଇଁ ସିଝଉଛୁଁ ବୋଇଲେ ବି ଆମେ ମଟନ୍‌ରେ ବି ଟେଷ୍ଟ ନାଇଁ ପାଉ। ଇ ଜିନିଷଟା କହୁଛନ୍। ଆଉ ଆମେ ରୋଷେଇ କରୁଛୁଁ। ଆମର୍ ଏଇଟା କୁମୁଦଭଞ୍ଜା ଆନ୍ ବଲାରମା କିସିଣ୍ଡା ଆପଣଙ୍କୁ ଜୁହାର କରୁଛନ୍। ବହୁତ ଧନ୍ୟବାଦ। Thank you.